ଏ ଦେଖୁନ୍, ଫୁଲ ବଡି। ବଡି ଦେଖୁନ୍, ଏଟା ତ 6-7 ହଜାର ହେଇଯିବା ଦାଦା। ବିଲକୁଲ ନାଇଁ, ମାତ୍ର 4500 ଟଙ୍କାରେ। 4500 ଟଙ୍କାରେ? ଖାଲି 4500 ଟଙ୍କା। ଫେର୍ ବ୍ଲାଉଜ ପିସ୍। ଫେର୍ ବ୍ଲାଉଜ ପିସ୍। ଫେର୍ ବ୍ଲାଉଜ ପିସ୍। ଯାହାକେ ଦରକାର ସାଙ୍ଗେ ସାଙ୍ଗେ ବୁକ୍। ଏ ଦେଖୁନ୍ ରେ, ଦେଖୁନ୍। ପେପର ବର୍ଡର ଫେର୍ ଅଛି। ଏ ହେଲା। ଏଟା ତାର ଆଞ୍ଚଲ। ଆଉ ଏଟା ଫୁଲ ବଡି ଦେଖୁନ୍। ଫୁଲ ବଡିଟା ଦେଖୁନ୍। ହେ ସମାନ ରେଟ୍‌ରେ ଆସବା, ଦେଖୁନ୍। ସମାନ ରେଟ୍। ଆମର ଧଡ଼ିରେ ପଶାପାଲି କାମ ହେଇଛେ। ପଶାପାଲି କାମ ହେଇଛେ, ଦେଖୁନ୍, ସଲା ଦାଦା। ପୁରା ହେଭି ନୁ ହେଭି କଲେକ୍ସନ। କେନ୍ତା ସପ୍ତା ହେଇଛେ ଦେଖୁନ୍, ବଢିଆ ଲାଗଲା କଲେକ୍ସନଟା। ଆଉ ମାଛ ଧଡ଼ି ବି ଦେଖୁନ୍, ଉଷାର ଧଡ଼ି କେତେ ବଢିଆ ଲାଗୁଛେ। ଏଟାର ଦାମ କେନ୍ ଆସବା? ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଦଶହରା ସିଜନ ତ ଷ୍ଟାର୍ଟ ହେଇଗଲାନ, ଆଉ ଦଶହରାକେ ଆପଣମାନେ ବହୁତ ପରଚେଜ କରସନ୍, ଆଉ ହେନ୍ତା ହିସାବର କଲେକ୍ସନ ଦେଖାବାର୍ ଲାଗି ଫେର୍ ପହଞ୍ଚି ଗଲିନ ରେମଣ୍ଡା ଗାଁର ଗୁଲଶନ ମେହେର ଦାଦା ଘରକେ। ବହୁତ ଜଣାଶୁନା ଆଉ ବହୁତ ଫେମସ ଅନଲାଇନ ସମ୍ବଲପୁରୀ ଶାଢ଼ୀ ବେପାରୀ, ଆଉ ତାଙ୍କର ଭିଡିଓ ମାନେ ବି ଆପଣମାନେ ଦେଖବାର୍ ଲାଗି ବହୁତ ପସନ୍ଦ କରସନ୍। ଆଉ ଆଜିକା ବି ହେନ୍ତା ଏକ୍ସକ୍ଲୁସିଭ କଲେକ୍ସନ ଆସିଛେ, ତ କେନ୍ତା ଶାଢ଼ୀ ଅଛେ, କାଣା ଅଛେ, ଆଉ କେନ୍ତାଟା ମାନେ ମିଲୁଛେ, ଚାଲୁନ୍ ଦେଖମା। ତ ଭିଡିଓକେ ବିନା କାଟି କରି ଦେଖୁନ୍, ବହୁତ ବଢିଆ ବଢିଆ କ୍ୱାଲିଟି ବାଲା କଟନ ଶାଢ଼ୀ ମାନେ ଦେଖମା। ଆଜି ତ ଖାଲି କଟନ ଶାଢ଼ୀ ଦେଖମା, ଆଉ ଆସନ୍ତା କାଲି ଠିକ୍ ଇ ସମୟରେ ପିଓର ପାଟ ଶାଢ଼ୀ ମାନେ ଦେଖମା, ଆଉ ପାଟ ଶାଢ଼ୀର ସେଟା ଏକ୍ସକ୍ଲୁସିଭ ଭିଡିଓ ହେବା। ତ ଚାଲୁନ୍ ବିନା ଡେରି ଷ୍ଟାର୍ଟ କରମା, ଆଉ ଦେଖମା ରେମଣ୍ଡା ଗାଁ ନୁ ଗୁଲଶନ ମେହେର ଦାଦା ଘରନୁ ସମ୍ବଲପୁରୀ ଶାଢ଼ୀ। କେତେ ସାରା କଲେକ୍ସନ ଅଛେ ଇଆଡ଼େ ଦେଖୁନ୍, କାଉଣ୍ଟର ମାନକୁ ବି ପେକ୍, ଇଆଡ଼େ ଦେଖୁନ୍ ପାହାଡ଼ ବଲବେ, ପୁରା ସମ୍ବଲପୁରୀ ଶାଢ଼ୀର ପାହାଡ଼ ଦେଖୁନ୍, କେତେ ସାରା ଗଦା ହେଇଛେ ଦେଖୁନ୍। ଆପଣମାନେ ଯେନ୍ତାଟା ଭାବିଛନ୍, ଯେନ୍ତା କ୍ୱାଲିଟିର ଖୁଜବେ, ତାକର ସବୁ ଆଭେଲେବଲ ଅଛେ। କମ୍ ଦାମକିଆ ନେଇକି, ଦାମକିଆ ନେଇକି ଇଆଡ଼େ ଦେଖୁନ୍, ଇଆଡ଼େ କଟନ ଶାଢ଼ୀ, ଏକ୍ସକ୍ଲୁସିଭ ପାଟ ଶାଢ଼ୀ ଆସନ୍ତା କାଲି ଭିଡିଓ ଦେଖମା। ତ ଯାଉଁ ଡାଇରେକ୍ଟ ଦାଦା ନୁ ପଚାରମା। ତ ଗୁଲଶନ ଦାଦା, ଫେର୍ କେ ସ୍ୱାଗତ ଆମର ଚ୍ୟାନେଲରେ। ଆଜ୍ଞା, ନମସ୍କାର। ଆପଣଙ୍କର ନାଁ ପରିଚୟ କହିଦଉନ୍। ମେହେର। ଆଉ ଡିଷ୍ଟ୍ରିକ୍ଟଟା ହଉଛେ ବରଗଡ଼। ଗାଁଟା ହଉଛେ ରେମଣ୍ଡା। ରେମଣ୍ଡା। ଆଉ ଆପଣମାନେ ଯଦି ଆସୁଛନ୍, ଆପଣମାନେ ଯଦି ଆସୁଛନ୍ ଘରକେ, ଆପଣ ବରଗଡ଼ରୁ ବି ଆସିପାରବେ। ଯଦି ଆପଣମାନେ ବି ଆସୁଛନ୍ ରେମଣ୍ଡାକେ, ବରଗଡ଼ ନୁ ମାତ୍ର 20 କିଲୋମିଟର। ଆଉ ସମ୍ବଲପୁର ଆଡୁ ଯଦି ଆଉଛନ୍, ରେଙ୍ଗାଲି କ୍ୟାମ୍ପ ନୁ 10 କିଲୋମିଟର। ରେଙ୍ଗାଲି କ୍ୟାମ୍ପ ନୁ 10 କିଲୋମିଟର। 10 କିଲୋମିଟର। ଭେଡ଼େନ ଆମର ସୋନପୁର ବିନକା ଆଡୁ ଯଦି ଆଉଛନ୍, ଭେଡ଼େନ ନୁ 10 କିଲୋମିଟର। 10 କିଲୋମିଟର। ଆଉ ଫିର୍ ବି ଯଦି ରାସ୍ତା ଜାନି ନା ପାରଲେ, ଫିର୍ ବି ଯଦି ଆପଣ ରାସ୍ତା ଜାନି ନା ପାରବାର ବେଲେ, ଲୋକେସନ ଆମେ ପଠେଇଦେମୁ, ମୋବାଇଲ ନମ୍ବର ଅଛେ ସ୍କ୍ରିନରେ, ହେ ନମ୍ବରରେ ଫୋନ କରବେ। ହଁ, ଆଉ ଆପଣଙ୍କୁ ରାସ୍ତା ବି ବତେଇ ଦିଆ ହେବା। ବତେଇ ଦିଆ ହେବା। ଆଉ ଆପଣ ଯେନ ବି ଥିଲେ ରେମଣ୍ଡାକେ ପହଞ୍ଚିଲେ ମାତ୍ରକେ କଲ୍ କରବେ, ଦାଦା ଯାଇକରି ରିସିଭ କରି ଆମେ ରିସିଭ ଯାଇକରି ପୁରା କରି ଆସବୁ। ଏଇଟା ତ ଗଲା ଆମର ଘରକେ ଭିଜିଟ କରବାରଟା। ହଁ। ଆଉ ଅନଲାଇନ ମାନେ ମଗାବାରଟା ଆପଣ ଭିଡିଓ ଦେଖୁନ୍, ପୁରା ଭାବେ ଦେଖୁନ୍, ସାଉଣ୍ଡ ଦେଇକରି ଦେଖୁନ୍। ହଁ। ଆଉ ଯେନ୍ ଶାଢ଼ୀ ପସନ୍ଦ ଲାଗବା, ଆପଣ ଯେନ୍ଟା ପସନ୍ଦ ଲାଗବା, ସେଟା ସ୍କ୍ରିନଶଟ ନେଇକରି ପହଲା ଆମର ହ୍ୱାଟ୍ସଆପ ନମ୍ବରରେ ପଠାବି, ଯେନ୍ଟା କି ଆମର ମୋବାଇଲ ନମ୍ବର ଏଇଟା ମୋବାଇଲ ନମ୍ବର ବାହାରୁଛି, ଯେନ୍ ସେଠି ପଠେଇକରି ଆପଣ ଆଡ୍ରେସ ପେମେଣ୍ଟ ହେଲା ବାଦ ଆପଣଙ୍କୁ ଏଇ ଶାଢ଼ୀଟା ପଠାବା। ଆପଣ ଯେନ ଥିଲେ ବି ଅଲ୍ ଇଣ୍ଡିଆ ଡେଲିଭରି 7 ଦିନ ଭିତରେ ପହଞ୍ଚିବା, ପାଖର ଲୋକେସନ ଥିଲେ 2ରୁ 3 ଦିନ ଭିତରେ ପହଞ୍ଚିବା। ଆଜିକା କେନ୍ ଭେରାଇଟି ଦେଖମା? ଆଜିକା ଆମେ ଲୋ ଭେରାଇଟିରୁ ଆମେ ଦେଖମା। ଭାଇ ଜୁତିଆ ସ୍ପେଶାଲ। ଭାଇ ଜୁତିଆ ସ୍ପେଶାଲ। ଏକ୍ସକ୍ଲୁସିଭ ପୁରା, ତାର ମାନେ ପୁରା ଭାଇ ଜୁତିଆ, ପୁରା ନୂଆ ନୂଆ କଲେକ୍ସନ। ଆଜିକା ଦେଖମା। ହଁ। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ପହଲା ଆମେ 2300ରୁ ଷ୍ଟାର୍ଟିଂ ଦେଖମା। ଲୋ ରେଞ୍ଜରୁ ଷ୍ଟାର୍ଟ କରମା। ଲୋ ରେଞ୍ଜରୁ। ଏ ଦେଖୁନ୍। ଏଟା ଦେଖୁନ୍, ମାତ୍ର 2300 ଟଙ୍କା। ଦେଖୁନ୍, ଧଡ଼ି ବାଲା ଫେର୍। ଫେର୍ ଧଡ଼ି ବାଲା, ଏଥର ଧଡ଼ି ବାଲା ଦେଖା ହେବା, ଏ ଧଡ଼ି ବାଲା ଦେଖୁନ୍, ମାତ୍ର 2300 ଟଙ୍କା। ଏଟା ହେଲା ତାର ଆଁଚଲ। ଏତେ ବ୍ଲାଉଜ ପିସ୍ ନା? ବ୍ଲାଉଜ ପିସ୍ ନା ଆସେ। ଆଜିକାଲି ଦାଦା କମ୍ ଦାମିକିଆ ଟିକେ ବେଶୀ କମ୍ ଖୋଲବେ, ବେଶୀ ଦାମିକିଆ ନା, ଗଲା ଥର ବହୁତ ବହୁତ କମ୍ ଦାମିକିଆଟା ଆମେ 15-20 ମିନିଟ୍ ଯାକ ଦେଖେଇ ଦେଇଥିଲୁ, ସେଥି ବୋଲି। ଏଟା ସବୁ 2300ର। 2300 ଲେଖା। ଏଟା ତାର ଆଁଚଲ ବି ବଡି ଦେଖୁନ୍, ମାତ୍ର 2300 ଟଙ୍କା। ତାରପରେ ଦେଖମା। ଏ ଦେଖୁନ୍। କେତେ ବଢିଆ ଲାଗୁଛେ। ଏଟା ବ୍ଲାଉଜ ପିସ୍ ବାଲା ହେଇଥିବା। ଥାନ୍ ଡେ ପେପର ବର୍ଡର ଦେଖୁନ୍। ପେପର ବର୍ଡର, ଥାନ୍ ଡେ। ହଁ, ବ୍ଲାଉଜ ପିସ୍ ବାଲା ଏଇଟା। ବ୍ଲାଉଜ ପିସ୍ ବାଲା ଦେଖୁନ୍। 2500 ପଡବା। ମାତ୍ର 2500 ଟଙ୍କା ପଡବା। ଦେଖୁନ୍, କେତେ ବଢିଆ ଲାଗୁଛେ। ଏ ଦେଖୁନ୍। ଏଇଟା ବେଲ ଗୁଟେ ଦେଖୁନ୍। ଏଇଟା ସେ ଡବଲ ଧଡ଼ି ବାଇ ଦିଛେ। ହଁ, ଡବଲ ଧଡ଼ି ବାଗିର ଏଇଟା ଦିଶବା। ଏ ଲେକିନ୍ ନୁହେଁ ସେଇଟା, ଏଟା ତାର ଆଁଚଲ ଆର ତାର ଏଟାର ଦାମ ହଉଛେ 2500 ଟଙ୍କା। 2500 ଟଙ୍କା। ଏଟାର ବହୁତ ଶାଢ଼ୀ ବାହାରି ଯିବା। ଏ ଦେଖୁନ୍, ଆଉ ଗୁଟେ। ଆଉ ଗୁଟେ ଦେଖୁନ୍। ନୂଆ କଲେକ୍ସନ ଏଟା। ଦେଖୁନ୍, ଏତେ ବ୍ଲାଉଜ ପିସ୍ ନା ଆସେ। ଏ ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ। ଏଟା ହେଲା ଦେଖୁନ୍ ତାର ଆଁଚଲ, ଏଟା ତାର ଏତେ ବେଲ ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ। ଏଟାର ରେଟ୍ 2400 ଟଙ୍କା ଆସେ। 2400 ଟଙ୍କା ପଡବା ଦେଖୁନ୍। ମାତ୍ର 2400 ଟଙ୍କା। ଏ ଶାଢ଼ୀ ମାନେ ବହୁତ ଟେ ବାହାରି ଯିବା। ଏନ୍ତା କଲେକ୍ସନ ବହୁତ ଟେ ଅଛେ। ଏନ୍ତା କଲେକ୍ସନ ବହୁତ ଟେ ଅଛେ। ଆପଣଙ୍କୁ ଖାଲି ବଛା ବଛା ଦେଖା ହଉଛେ, ଆପଣ ଘରକେ ଭିଜିଟ କରବେ ବେଲେ ସବୁ ଆପଣ ନିଏ ନିଏ ଦେଖି ନେଇ ପାରବେ। ଏଟା ହେଲା ତାର ଆଁଚଲ ଦେଖୁନ୍, ଏଟା ତାର ବଡି। 2600 ଟଙ୍କା ଆସବା। 2600 ଟଙ୍କାରେ ଅଫିସିଆଲ କଲର ଗୁଟେ ଅଛେ, କେତେ ବଢିଆ ଦିଶୁଛେ, ମାତ୍ର 2600 ଟଙ୍କା। ଏ ଦେଖୁନ୍ ଗୁଟେ। ତାରପରେ ଗୁଟେ ଦେଖମା। 2500 ଟଙ୍କା। 2500 ଟଙ୍କା। ବ୍ଲାଉଜ ପିସ୍ ମାନେ ନା ଆସେ, ବ୍ଲାଉଜ ପିସ୍ ମାନେ ନା ଆସେ। ବ୍ଲାଉଜ ପିସ୍ ମାନେ ନା ଆସେ। ଏ ଦେଖୁନ୍, ସେ ବଟରଫ୍ଲାଏ। ବଟରଫ୍ଲାଏ ଡିଜାଇନ ଦେଖୁନ୍। ଏ ଦେଖୁନ୍। କେତେ ବଢିଆ, ବହୁତ ଫେମସ ହେଇଗଲାନ ଏଇ ଶାଢ଼ୀଟା। ଏଟା ଧଡ଼ିରେ ଦେଖୁନ୍ ଗ୍ରୀନ, ଆଉ ଆଞ୍ଚଲରେ ବି ଗ୍ରୀନ କଲର। ଏଇଟା ନୂଆ କଲର କମ୍ବିନେସନ ହେଇଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଏଇଟା ତାର ଆଞ୍ଚଲ, ତାର ବଡିରେ ଦେଖୁନ୍, ବଟରଫ୍ଲାଏ ଡିଜାଇନ। ସେ 6-7 ହଜାର ଟଙ୍କା ଶାଢ଼ୀ ବି ଦେଇଛେ, ଦେଖୁନ୍, ତାର ଦାମ? ତାର ଦାମ 2700 ଟଙ୍କା ଆସବା। ମାତ୍ର 2700 ଟଙ୍କା। 2700 ଟଙ୍କା ଆସବା। କ୍ୱାଲିଟି ଟିକେ ଦେଖୁନ୍। ଆଉ ଏତାର ସେ ଗଲା ଥର 2500 ବାଲା ଯେନ୍ ଅନା ହେଇଥିଲା, ସେଟା ମାନେ ନା ଆସି। ନା ଆସି, ଅଲରେଡି ବୁକିଂ ଚାଲିଛେ ସେଟା। ହଁ, ଏ ଦେଖୁନ୍। ଏଟା ବ୍ଲୁ କଲର। ଏଟା 2300 ଟଙ୍କାରେ ଆସବା। 2300 ଟଙ୍କାରେ ଦେଖୁନ୍, କମ ଦାମରେ ବି। ମାତ୍ର 2300 ଟଙ୍କାରେ ଆସବା। କେତେ ବଢ଼ିଆ କ୍ୱାଲିଟିର ଶାଢ଼ୀ ମାନେ। ଏଟା ମାତ୍ର 2300 ଟଙ୍କା। ମାତ୍ର 2300 ରେ ଆସବା। ଆହୁରି ବି ବହୁତଟେ ଅଛେ। ସେ ସବୁ ତ ଆମେ ନା ଦେଖୁନ୍, ଏନ୍ତା କଲେକ୍ସନ ତ ଭରି। ଆହୁରି ବହୁତଟେ ଅଛେ। ତାରପରେ ଟିକେ ଦେଖମା। ତାପରେ ଆମେ ଦେଖମା, ଏ ଦେଖୁନ୍। Paper border. Paper border ବାଲା ଦେଖୁନ୍। ଜୋରଦାର ଲାଗୁଛେ ଦେଖୁନ୍, ପେପର ବର୍ଡର। ଏତାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ ଆର ତାର ବଡି ଦେଖୁନ୍। ଏଟାର ଦାମ କେତେ? 3100। ମାତ୍ର 3100। ମାତ୍ର 3100। ଇତାର କଲର ବି ଦୁଇ ତିନଟା କଲର ବାହାରି ଯିବା। ଆଭେଲେବଲ ଅଛେ। ଦେଖୁନ୍, ରାମା ଗ୍ରୀନ କଲର ବି ଗୁଟେ ଆଭେଲେବଲ ଅଛେ। ଯେନ୍ ଯେନ୍ କଲର ବାହାରବା ସେଟା ଆମେ ଦେଖାତେ ଯିମା। 3100 ବାଲାର। ଏଟା ଗୁଟେ ଦେଖୁନ୍, ଏଟା ଆଞ୍ଚଲ। ଏତାର ବି ବ୍ଲାଉଜ ପିସ୍ ଆସବା। ଏଟା କେତେ ସଫା କାମ ହେଇଛେ ଦେଖୁନ୍, ଆର ତାର ବଡି ଦେଖୁନ୍, ଏଟାର ଦାମ କେତେ ଆସବା? ଏତାର ଦାମ ଆସବା 3100। ଏଟା ବି 3100 ଟଙ୍କାରେ ଆସିଯିବା ଦେଖୁନ୍। ଏତାର ବ୍ଲାଉଜ ପିସ୍ ଆସବା। ଏଟା ଗୁଟେ ଦେଖୁନ୍। ଏତେ ବି ବ୍ଲାଉଜ ପିସ୍ ଆସବା। ଏତେ ବି ବ୍ଲାଉଜ ପିସ୍ ଆସବା ଦେଖୁନ୍, ପେପର ବର୍ଡର ଏଟା ବି ଗୁଟେ କେତେ ବଢ଼ିଆ ଲାଗୁଛେ। ଦେଖୁନ୍। ଏଟାର ଦାମ କାଣା ଆସବା? ଏତାର ଦାମ ଆସବା 3600। 3600 ଟଙ୍କା। ଏ ଦେଖୁନ୍ ନା ଗୁଟେ। ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ ଆପଣ ସ୍କ୍ରିନଶଟ କରୁନ୍, ଆଉ ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠାଉନ୍, ତାର ଅର୍ଡର କରୁନ୍। ଫୁଲ ବଡି ଏଟା, ଆଉ ତାର ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା ଦେଖୁନ୍। ଜୋରଦାର ଲାଗୁଛେ। ଦେଖୁନ୍, 3000। 3000 ଟଙ୍କା। ଏ ଦେଖୁନ୍, ବିଲେଇ ଶାଢ଼ୀ ଦେଖୁନ୍। ବିଲେଇ ଶାଢ଼ୀଟା ମତେ ଯୋଉ ଆଜି ଆଇଥିଲା, 10ଟା ଆଇଥିଲା, ହଁ। ଲେକିନ୍ ସବୁ ସରିଗଲାନ। ଏତାର ଏ ବ୍ଲୁ କଲର ଦୁଇ ତିନ୍ ପିସ୍ ଖାଲି ଅଗଲି। ଆଭେଲେବଲ ଅଛି ଦେଖୁନ୍। ବାକି ସବୁ ସରିଗଲାନ। ଏଟା ଆଞ୍ଚଲ ଦେଖୁନ୍, ବିଲେଇ ଶାଢ଼ୀ, ତାର ଦାମ କେତେ କହିଲେ କି? 3300 ଟଙ୍କା। 3300 ଟଙ୍କା। ଏ ଦେଖୁନ୍, ଆଉ ଦୁଇ ପିସ୍ ବି ତାର ବାହାରବା। ଏଟା ଗୁଟେ ଦେଖୁନ୍। ହାଫ ହାଫରେ ଅଛେ, ଟେରାକୋଟା ଡିଜାଇନରେ ଅଛେ, ଆର ରେଡ କଲରର ଧଡ଼ି ଆଞ୍ଚଲରେ ଅଛେ। ଏ ଦେଖୁନ୍। ଜୋରଦାର ଦିଶୁଛେ ଦେଖୁନ୍। ଏଟା ଦେଖୁନ୍। 2300 ଟଙ୍କା। 2300 ଟଙ୍କା ଦେଖୁନ୍। ଏ ଦେଖୁନ୍। ଏତାର ବାହାରୁଛେ, ଏ। ପେପର ବର୍ଡର ଦେଖୁନ୍ ନା, ବାହାରୁଛେ, କେତେ ସାରା କଲେକ୍ସନ ଅଛେ। ଆଉ ଗୁଟେ ଏଟା ନୂଆ ଡିଜାଇନ ହେଇଛେ ଦେଖୁନ୍। ଏଟା ନୂଆ ଡିଜାଇନ ହେଇଛେ। ନୂଆ ଡିଜାଇନ। ନୂଆ ଡିଜାଇନ, ଯେ ବି ପିନ୍ଧବେ। ପେପର ବର୍ଡରରେ ଦେଖୁନ୍। ପେପର ବର୍ଡରରେ ଫେର ଅଛେ। ଏ ଦେଖୁନ୍, ହେଲା। ଏଟା ତାର ଆଞ୍ଚଲ। ଆଉ ଏଟା ଫୁଲ ବଡି ଦେଖୁନ୍। ଫୁଲ ବଡିଟା ଦେଖୁନ୍। ହେ ସମାନ ରେଟରେ ଆସବା ଦେଖୁନ୍। ସମାନ ରେଟ। ଆମର ଧଡ଼ିରେ ପଶାପାଲି କାମ ହେଇଛେ। ପଶାପାଲି କାମ ହେଇଛେ ଦେଖୁନ୍। ଏ ଦେଖୁନ୍। ପରଭା ଡିଜାଇନର ଧଡ଼ି। 3600, ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍, ପରଭା ଡିଜାଇନ। ଅରେଞ୍ଜ କଲର ଅଛେ, ଅରେଞ୍ଜ କଲରର ଧଡ଼ି ଆଞ୍ଚଲରେ। ଏତାର ବ୍ଲାଉଜ ପିସ୍ ଆସି। ବ୍ଲାଉଜ ପିସ୍ ଆସି, ତାର ଦାମ କେତେ ଆସବା? 3600। ଏ ଦେଖୁନ୍, ମେଜେଣ୍ଡା କଲର ବି ଅଛେ। ତାର କଲର ମାନେ ଦେଖେଇଦେମା। ପରଭା ଡିଜାଇନର ଏଟା ମେଜେଣ୍ଡା କଲର, ଏଟା ବି 3600 ନାଇଁ? ହଁ, ଏଟା ବି 3600। ଏଟା ଘର ବାଲା ଡିଜାଇନ ଦେଖୁନ୍। ଘର ବାଲା ଡିଜାଇନ। ରାମା ଗ୍ରୀନ କଲରର ଧଡ଼ି ଆଞ୍ଚଲ ଅଛେ, ଏଟାର ଦାମ କେତେ? 3600। ସବୁ 3600 ଲେଖା ଦେଖୁନ୍। ହଁ, ଏ ଦେଖୁନ୍। ଏଟା ବି ଦେଖୁନ୍, କେତେଟା ତାର କଲର ଅପସନ ମାନେ ଅଛେ, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ବୁକିଂ କରବେ। ତାରପରେ ଦେଖମା। ତାପରେ ଏ ଦେଖୁନ୍। ଏଟା ତାକର ବହୁତ ଫେମସ ଡିଜାଇନ, ଆର ଯେତେ ପାଲି ଆସଲେ ବି ପୁରେ ବି ନା ଦେଖୁନ୍ ଏଟା। ଦେଖୁନ୍, ଏ ଦେଖୁନ୍। ଏଟା ପହଲା ସସ୍ତି ଡିଜାଇନ, ଫୁଲ ବଡିଟା ଉଲ୍ଟା ଦେଖେଇ ଦେଲି ନ। ଏ ଦେଖୁନ୍। ଜବରଦସ୍ତ ଦିଶୁଛେ ଦେଖୁନ୍। ଏଥି ବ୍ଲାଉଜ ପିସ୍ ବି ଆସବା, 6300 ଟଙ୍କା। 6300 ଟଙ୍କା ଦେଖୁନ୍, ତାକର ଏଟା ପହଲା ସେଲିଂ ହେଲା ଶାଢ଼ୀ ଏଟା, ଆଇବା ବେଲେ ପହଲା ସସ୍ତି ଏଟା। ଏ ଦେଖୁନ୍। ଟେରାକୋଟା ଡିଜାଇନ ଅଛେ। 3200 ରେ ଆସବା। 3200 ଟଙ୍କାରେ ଏଟା ମାତ୍ର। ତାପରେ ଦେଖମା ଆମେ ବିଚିତ୍ରାପୁରୀ ତ ଅରେଞ୍ଜ ଆଉ ୟେଲୋରେ ଆମେ ଦେଖଉଥିଲୁ। ଏଥର ଗୁଟେ ଦେଖୁନ୍, ହ୍ୱାଇଟ କଲରରେ ଅନା ହେଇଛେ। ସେଟା ନାଇଁ ଆସି, ଏଟା 15 ଦିନ ଖଣ୍ଡେ ଲାଗିଯିବା। ଏ ଦେଖୁନ୍। ଏଟା ହେଲା ତାର ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବିଚିତ୍ରାପୁରୀର ଦେଖୁନ୍, ବହୁତ ବଢିଆ ଲାଇଟିଂ କଲରର କମ୍ବିନେସନ ଅଛି। ଲାଇଟିଂ କଲର ଏଟା। କେତେ ବଢିଆ। 5200 ରେ ଅଛି। ମାତ୍ର 5200, ମାଛ ଧଡ଼ି ଉପରେ ଅଛି। ଏ ଦେଖୁନ୍। ତାରପରେ ଦେଖୁନ୍, ସପ୍ଟା ଡିଜାଇନର ଏଟା ଗୁଟେ କେତେ ବଢିଆ ଦିଶୁଛେ ଦେଖୁନ୍, ଶାଗୁଆ କଲରର ଓସାର ଧଡ଼ିରେ। ଏଟା ହେଲା ତାର ଆଁଚଲ। ଏତେ ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା, ଦେଖୁନ୍ ବଡିଟା କେତେ ବଢିଆ ଲାଗୁଛେ, ଗ୍ରୀନ କଲର। 6200। 6200 ଟଙ୍କା ମାତ୍ର। ତାପରେ ଆମେ ଦେଖମା ଅଶ୍ବିନୀ ଶାଢ଼ୀ। ଏ ଦେଖୁନ୍। କେତେ ବଢିଆ ଲାଗୁଛେ, ଲାଲ ଧଡ଼ିରେ ଅଛି ଦେଖୁନ୍ ଅଶ୍ବିନୀ। ଆର ବହୁତ ସେଲିଂ ହେଲା ଶାଢ଼ୀ ଏଟା ଦେଖୁନ୍, ଟପ୍ ସେଲିଂ ଏଟା ହେଲା ତାର ଆଁଚଲ। ହେଲା। ଆର ତାର ବଡିରେ ଦେଖୁନ୍। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢିଆ ଲାଗୁଛେ ଅଶ୍ବିନୀ ଶାଢ଼ୀ। 6000 ଟଙ୍କା। 6000 ଟଙ୍କା ପଡବା ଦେଖୁନ୍। ହେଟା ଗଲା, ଏ ଦେଖୁନ୍, ଆଉ ଗୁଟେ। ଅଶ୍ବିନୀର ଦେଖୁନ୍ ଆଉ ଗୁଟେ। ଏଟା ଟିକେ ଉଷାର ଧଡ଼ି ଅଛି। ଉଷାର ଧଡ଼ି ବାଲା ଏଟା। ଏଟା ହେଲା ତାର ଆଁଚଲ। ଅଶ୍ବିନୀର ବି ଦେଖୁନ୍ କେତେ ସାରା ଭେରାଇଟି। 6500। 6500 ରେ ଦେଖୁନ୍ ଅଶ୍ବିନୀ, ଉଷାର ଧଡ଼ି। ହଳଦିଆଟା। ହଳଦିଆ ଅଶ୍ବିନୀ ଦେଖୁନ୍। ପୁରା ଆଣ୍ଟିକ୍ କଲେକ୍ସନ ଆଉ ପୁରା ଭିଡ଼ରେ ଭିତରେ ବାରି ହେଇଯିବା କଲେକ୍ସନ ଏଟା ଦେଖୁନ୍ ଅଶ୍ବିନୀ। ଏଟା ହେଲା ତାର ଆଁଚଲ ଦେଖୁନ୍, ସବ୍ ଅଲଗା ଅଲଗା ଅଛି। ଆର ବଡିଟା ଦେଖୁନ୍ କେତେ ବଢିଆ ଲାଗୁଛେ। ବଡି ଦେଖୁନ୍, 6500। 6500 ଦେଖୁନ୍। ତାପରେ କଲା ଅଶ୍ବିନୀ। କଲା ଅଶ୍ବିନୀ ବି ଆଇଛେ। କଲା ଅଶ୍ବିନୀ ବି ଆଇଛେ। ଏ ଦେଖୁନ୍, ଫେର ଚଉଡ଼ା ବର୍ଡରରେ। ପୁରା ପାଟ ବାଇ ଦିଛେ। ଦେଖୁନ୍। ସାଇନିଂ ଦେଖୁନ୍ କେତେ ବଢିଆ। ଦେଖୁନ୍। ଏଟା ହେଲା ଆଁଚଲ ଦେଖୁନ୍, କେତେ ଫିନିସିଂ ୱାର୍କ। ଏଇ ଦେଖୁନ୍। ତାର ବଡିଟା ଦେଖୁନ୍, କଲା ସ୍ପ୍ରେ ଲାଲ ଧଡ଼ିରେ। 6800। 6800 ଟଙ୍କାରେ ବି ଯିଏ ନେବା ପୁଷାବା ତାହାକେ। ଦେଖୁନ୍, ସମ୍ବଲପୁରୀର ଗୁଟେ ବହୁତ ଫେମସ ଡିଜାଇନ, କଲର ମାନେ ଦେଖୁନ୍। ଏ ଦେଖୁନ୍। ଏନ୍ତା ଭରା ହେଇଥିସି ଅସ୍ପିନିରେ। ଏଟା ଦେଖୁନ୍, ସପ୍ଟା ଡିଜାଇନ ଅଛେ। ଏତେ ବ୍ଲାଉଜ ପିସ୍ ମାନେ ନା ଆସେ। ନା ଆସେ ବିତି ବ୍ଲାଉଜ ପିସ୍। ଇ ଅସ୍ପିନି ମାନେ ବି ବ୍ଲାଉଜ ପିସ୍ ମାନେ ନା ଆସେ। କେତେ ବଢ଼ିଆ ଲାଗୁଛେ। 6000 ଟଙ୍କା। 6000 ଟଙ୍କାରେ ଏଟା ମାତ୍ର ଘିନି ପାରବେ। ଦେଖୁନ୍, ମାତ୍ର 6000 ଟଙ୍କା। ସପ୍ଟା ମାନେ ଦେଖୁନ୍, ଛୋଟ ଛୋଟ ସପ୍ଟା, କେତେ ଫିନିସିଂ ୱାର୍କ ହେଇଛେ। ତାରପରେ ଦେଖୁନ୍, ଗୁଟେ ପେରେ ପେରେ ଡିଜାଇନରେ ଅଛେ। ପେରେ ପେରେ ଡିଜାଇନର ଅଛେ, 5000 ଟଙ୍କା। 5000 ଟଙ୍କା, ଚକ୍ର ଚକ୍ର ଡିଜାଇନ ଦେଖୁନ୍। ଭାଇଜୁତିଆ ସ୍ପେଶାଲର ସ୍ପେଶାଲ କଲେକ୍ସନ ଦେଖୁନ୍, ଖାସ୍ ଖାସ୍ ବଛା ବଛା କଲେକ୍ସନ ମାନେ ଆପଣଙ୍କୁ ଦେଖା ହଉଛେ। ଏଟା ହେଲା ତାର ଆଞ୍ଚଲ। ଏତେ ବ୍ଲାଉଜ ପିସ୍ ଆସବା 4500। ବଡିଟା ଦେଖୁନ୍, ତାର ବ୍ଲାଉଜ ପିସ୍ ବି ଆସବା ମାତ୍ର 4500। 4500। ଏ ଦେଖୁନ୍ ଗୁଟେ। ତାରପରେ ଦେଖୁନ୍, ଏଟା ଗୁଟେ ମାଛ ବର୍ଡର ଅଛି। ମାଛ ବର୍ଡର ଦେଖୁନ୍। ଏଟା ହେଲା ତାର ଆଞ୍ଚଲ। 6000 ଟଙ୍କା। ବଡିଟା ଦେଖୁନ୍, ସପ୍ଟା ଡିଜାଇନ ଥାଇକରି ମାତ୍ର 6000 ଟଙ୍କା। ଏଟାର ବ୍ଲାଉଜ ପିସ୍ ନା ଆସେ। ଏଟାର ବ୍ଲାଉଜ ପିସ୍ ନା ଆସେ ଫେର୍। ଏଟା ଦେଖୁନ୍, ଏଟା ଗୁଟେ ବହୁତ ଫେମସ ଡିଜାଇନଟେ ଗୁଟେ ସପ୍ଟାର, ଏଟା ବି ବହୁତ ସେଲିଂ। ଏ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଏଟାର ବ୍ଲାଉଜ ପିସ୍ ନା ଆସେ। ଏଟାର ବି ବ୍ଲାଉଜ ପିସ୍ ନା ଆସେ। ନା ଆସେ, 5700। 5700 ଟଙ୍କାରେ ଆଜିକା ତ ସ୍ପିଡରେ ଦେଖା ହଉଛେ। ଆଉ ଆପଣମାନେ ଯେନ୍ଟା ନେବାର୍ ଲାଗି ବି ଆଉଛନ୍, ଏଟା ଗୁଟେ କଲର। ସ୍କ୍ରିନଶଟ କରିକି ରଖି ଦଉଛେ, ଏଟା ଗୁଟେ କଲର ଦେଖି ଦଉଛେ। ସ୍କ୍ରିନଶଟ କରିକି ଧରି କରି ଆଇବେ ବେଲେ ବି ବହୁତ ସୁବିଧା ତାଙ୍କୁ। ହଁ, ସ୍କ୍ରିନଶଟ କରି କରି ଧରି କରି ଆସବେ। ଆସବେ ବେଲେ ସାଙ୍ଗେ ସାଙ୍ଗେ ଧରି କରି ଯିବେ, ନା ତ ଭିଡ। ଆଉ ଗୁଟେ ଭିଲ୍ ମୁଇଁ କହୁଛେ, ଆପଣ ଯେତେବେଲେ ଭିଲ୍ କଲ୍ କରବେ, ଆମେ ତ ସବୁବେଲେ ବିଜି ରହୁଛୁଁ, ଏକ୍ସଟ୍ରା ଫଟୋ ଟିକେ ନା ମାଗବେ। ଏକ୍ସଟ୍ରା ଫଟୋଟା ନା ମାଗବେ, କେତେ ବଢ଼ିଆ ଲାଗୁଛେ। ଏକ୍ସଟ୍ରା ଫଟୋଟା ଟିକେ ନା ମାଗବେ। ଏଟା ଦାମ କେତେ କହିଲେ କି? 5700। 5700, ଏଟା ବି ବ୍ଲାଉଜ ପିସ୍ ନା ଆସେ। ଏଇଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆପଣ ଯେନ୍ଟା ବି ଚଏସ୍ କରବେ, ସେ ତାର ଫଟୋ ମାଗବେ, ଆମେ ଦେଇ ପାରବୁ। ଏଇଟା ହେଲା ତାର ଏକ୍ସଟ୍ରା ଫଟୋ ମାଗଲେ ଟିକେ ଦେଇ ନା ପାରୁ। ଆଉ ତାର ବଡି ଦେଖୁନ୍। ଏଟାର ଦାମ କାଣା ଆସବା? 5000 ଟଙ୍କା। 5000 ଟଙ୍କା। ଆସିଯିବା, ଦେଖୁନ୍ କେତେଟା ପିସ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏ ଦେଖୁନ୍, ଏଟା ଗୁଟେ ଖୁଲି ଗଲାନ ଦେଖି ଦଉଛେ। ଖୁଲି ଗଲା ବୋଲି ଦେଖି ଦଉଛେ। ଖୁଲି ଗଲା ବୋଲି ଦେଖି ଦଉଛେ, ନା ତ ତାର କେତେଟା କଲର ଅପସନ ଆଭେଲେବଲ ଅଛି ଦେଖୁନ୍, ଆଉ କେତେ ବଢ଼ିଆ ଦିଶୁଛେ ଦେଖୁନ୍, କଲର ସେ ଡିଜାଇନ ବାଇ ଦିଶୁଛେ ଏଟା ଦେଖୁନ୍। ଏଟା ସପ୍ଟା ବାଲା ଡିଜାଇନ ଦେଖୁନ୍। ଏଟା ସପ୍ଟା ବାଲା ଡିଜାଇନ। ବହୁତ ବଢ଼ିଆ ଲାଗୁଛେ। ଏଟା ହେଲା ତାର ଆଞ୍ଚଲ। ଏଥି ବ୍ଲାଉଜ ପିସ୍ ମାନେ ନା ଆସେ, 6000 ଟଙ୍କା। 6000 ଟଙ୍କା ଦେଖୁନ୍, ଏଥି ବ୍ଲାଉଜ ପିସ୍ ନା ଆସେ, ଲେକିନ୍ କ୍ୱାଲିଟି ଦିଶୁଛେ। ପୁରା ବହୁତ ବଢ଼ିଆ ଦିଶୁଛେ, ପ୍ରିମିୟମ ଦିଶୁଛେ, ସପ୍ଟା ଡିଜାଇନ ବାଲା। ତାପରେ ଏ ଦେଖୁନ୍, 4000। ଏ ଦେଖୁନ୍। ଏଟା ଡବଲ ଧଡ଼ି ଟାଇପର ବାଇ ଦିଶୁଛେ ଦେଖୁନ୍। ଅରେଞ୍ଜ କଲର ଆଉ ବ୍ଲାକ୍ କଲର କମ୍ବିନେସନରେ ଅଛେ। ଏଟା ତାର ଆଞ୍ଚଲ। ଆଉ ତାର ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତାର ବ୍ଲାଉଜ ପିସ୍ ଆସବା। ଆସିଯିବା ବ୍ଲାଉଜ ପିସ୍ ବି। 4800। 4800 ଟଙ୍କାରେ ଏଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, କେତେ ସଫା କାମ ଦିଶୁଛେ ଦେଖୁନ୍। ଏ ଦେଖୁନ୍। ତାରପରେ ଦେଖୁନ୍, ତିନ୍ ଲାଇନ ସପ୍ଟା। ତିନ୍ ଲାଇନ ସପ୍ଟା ବାଲା ଏଟା। ଏଟା ହେଲା ତାର ଆଞ୍ଚଲ। 4900। 4900 ଟଙ୍କା ଦେଖୁନ୍, ତିନ୍ ଲାଇନ ସପ୍ଟା ଆପଣ ପାଇ ଯାଉଛନ୍। ଦେଖୁନ୍, ଏତେ ବି ବ୍ଲାଉଜ ପିସ୍ ନା ଆସେ। ଏତେ ବି ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ। ଏ ଦେଖୁନ୍। ପେରେ ପେରେ ମଡେଲରେ ଅଛେ। ପେରେ ପେରେ ମଡେଲରେ ଏ ସବୁ ଦେଖୁନ୍। ପେରେ ପେରେ ମଡେଲରେ ଅଛେ। 5200 ଲେଖା। 5200 ଟଙ୍କା ଲେଖା। ଏ ଦେଖୁନ୍। ତାରପରେ ଗୋଟେ ଦେଖୁନ୍। 4000। 4000 ଟଙ୍କାରେ ଦେଖୁନ୍, ଧଡ଼ି ବାଲା କେନ୍ତା ଲାଇଟ୍ ଧଡ଼ି ବାଲା ଦେଖୁନ୍। ଫେର୍ ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବି ଥାଇ। ବ୍ଲାଉଜ ପିସ୍ ବି ଆସବା 4000ରେ। 4000 ଟଙ୍କା ଦେଖୁନ୍, ଏକ୍ସକ୍ଲୁସିଭ ଲାଗୁ କଲେକ୍ସନ ଦେଖୁନ୍। ସେ 6-7 ହଜାର ଟଙ୍କା ଶାଢ଼ୀ ବି ଦେଇଛେ। ମାତ୍ର 4000 ଟଙ୍କାରେ ଏଟା। ଏ ଦେଖୁନ୍, ଆଉ ଗୁଟେ। ହାତୀ ବାଲା ଦେଖୁନ୍, ହାତୀ ବାଲା ଶାଢ଼ୀ। ନଲକୁଆ ଡିଜାଇନ, ପୁରା ଗାଁର ଝଲକ ଶାଢ଼ୀ। 4500 ଏଟା। ମାତ୍ର 4500ରେ ଦେଖୁନ୍। ଏଟାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ କେତେ ଫିନିସିଂ ହେଇଛେ ଦେଖୁନ୍, ନଲକୁଆ ବାଲା ଶାଢ଼ୀ। ଆପଣଙ୍କୁ ତ ଜଲଦି ଜଲଦି ଦେଖା ହଉଛେ। ଆପଣମାନେ ଯେନ୍ଟା ବୁକିଂ କରବାର୍ ଲାଗି ଚାହୁଁଛନ୍, ସେଇ ଶାଢ଼ୀର ଫଟୋ ମାଗବେ ବେଲେ ବି ପଠେଇଦେବେ। ଏଇଟା ଦେଖୁନ୍। ଆପଣ ଯେନ୍ ଶାଢ଼ୀ ପସନ୍ଦ କରବେ, ସେ ଶାଢ଼ୀର ଫଟୋ ଟିକେ ମାଗବେ, ଆମେ ସିଓର ଦେମୁ। ସିଓର ଦିଆ ହବା। ହଁ। ସେଟା ବୁକିଂ। ଆଉ ଏକ୍ସଟ୍ରା ଫଟୋ ଟିକେ କହିଲେ ଦେଇ ନା ଦେଇ ନା ପାରବା। କାଁ ବୋଇଲେ ତାଙ୍କର ତ ଇହାନି ଭିଡ଼ ଜାନୁ। ହଁ, ଭିଡ଼ ବହୁତ। ତାଙ୍କର ଖାଇବା ପିଇବାର ବି ଉସ୍ତାଦ ନାଇଁ। ଆଜ ତ ଗୁଲଶନ ଦାଦା ଦେଖୁନ୍, 8 ବଜେ। ଇତାର ଦାମ ହଉଛେ 5200 ଟଙ୍କା। 5200 ଟଙ୍କା। ତାପରେ ଦେଖମା, ଏ ଦେଖୁନ୍, ଚକ। ଚକ ବାଲା କୋଣାର୍କ, ଇ କାଣା ଆମର ଟେରାକୋଟା ଚକ। ଟେରାକୋଟା ଚକ, ଦେଖୁନ୍। ଫେର୍ ଏଟା ଧଡ଼ି ବାଲା। ଧଡ଼ି ବାଲା। କେତେ ଲାଇଟିଂ ଆଉଛେ ଦେଖୁନ୍, କେତେ ସାଇନିଂ ଆଉଛେ, ଏଟା ହେଲା ତାର ଆଞ୍ଚଲ। ଆଉ ଫୁଲ ବଡି। ବଡିଟା ଦେଖୁନ୍, କେତେ ସାଇନିଂ ଆଉଛେ, କେତେ 4700। 4700 ଟଙ୍କାରେ। ଏଟାର ଆଉ ଗୁଟେ କଲର ବି ଦେଖେଇ ଦଉଛେ। କଲର ତ ପୁରା ପାଟ ବାଇ ଦିଛେ। ଏ ଦେଖୁନ୍। ଏଟା କଫି କଲର ହେ। କଫି କଲର ହେ, ବ୍ଲାକ୍ ବାଇ ଦିଛେ, ଲେକିନ୍ ଆମର ମୋବାଇଲ ଥି ଏଟା ତାର ଆଞ୍ଚଲ। ଆଉ ତାର ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ସମାନ ରେଟରେ ଆସବା। ସମାନ ରେଟରେ ଆସବା। ଏ ଦେଖୁନ୍, ପିସେ ପିସେ। ଆଉ ଅଛେ, ଏଥି ସବୁଥି ଡବଲ ଡବଲ ପିସ୍ ଅଛେ। ଇତାର ଯେନ୍ ଟେରାକୋଟା ଚକ ଦେଖା ହେଇଥିଲା। ଆମେ ତ ଆଜିକା ଲିମିଟେଡ୍ କଲେକ୍ସନ ଦେଖାମୁ। ଏଟା ଭିଲ୍ ଦେଖୁନ୍। ଭିଡିଓ ଲମ୍ବା ହେଇଯାଉଛେ ବୋଲି। ଆପଣମାନେ ଯଦି ଘରକେ ଆଉଛନ୍, ସବୁ କଲେକ୍ସନ ଦେଖିପାରବେ। ଏଟା ହେଲା ତାର ଆଞ୍ଚଲ। ଆଉ ତାର ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। 4500। 4500। ଏତେ ଶାଢ଼ୀ ମାନେ ତ ବହୁତ ଅଛେ, ଆଉ ଗୁଟେ ଦେଖୁନ୍ ଦେଖେଇ ଦଉଛେଁ। ଏଇଟା ଫିର୍ ଆସଲାନ, ଗଲା ପାଲି ଆମେ ଦେଖେଇ ନାଇଁ ପାରିଥାଇ। ଯେନ୍ଟା କି କଷ୍ଟମର ଆସିକରି ନେଇ ଯାଇଥିଲେ। ଏଟା ଡିମାଣ୍ଡିଂ। ହଁ, ଏଟା ସେ ଡିମାଣ୍ଡିଂ ଶାଢ଼ୀ ଦେଖୁନ୍। ରାମା ଗ୍ରୀନ ରେ ଦେଖୁନ୍, ଡବଲ ଧଡ଼ି ଦେଇଛେ ଏଟା। ଡବଲ ଧଡ଼ି ବାଗିର ଦିଶୁଛେ। ଆଞ୍ଚଲ ଦେଖୁନ୍। ଏ ଦେଖୁନ୍, ଫୁଲ ବଡି। ବଡିଟା ଦେଖୁନ୍। ଏଟା ତ 6-7 ହଜାର ହେଇଥିବା ଦାଦା। ବିଲକୁଲ ନାଇଁ, ମାତ୍ର 4500 ଟଙ୍କାରେ। 4500 ଟଙ୍କାରେ? ଖାଲି 4500 ଟଙ୍କା। ରାମା ଗ୍ରୀନ। ବ୍ଲାଉଜ ପିସ୍। ଫେର ବ୍ଲାଉଜ ପିସ୍ ଅଛି। ଫେର ବ୍ଲାଉଜ ପିସ୍ ହେନୁ। ଯାହାକେ ଦରକାର ସାଙ୍ଗେ ସାଙ୍ଗେ ବୁକ୍। ଏ ଦେଖୁନ୍, ଗୁଟେ ଦେଖୁନ୍। ପ୍ରଜାପତି। ଏଇଟା ସେଟା ଯେନ୍ ଦେଖୁନ୍। ବହୁତ ଫେମସ। 2500 ବାଲା। ମାତ୍ର 2500 ଟଙ୍କା ଦେଖୁନ୍, ପ୍ରଜାପତି ବାଲା ଆଭେଲେବଲ ଅଛେ। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ। ହଁ, କେତେ ବଢ଼ିଆ ଲାଗୁଛେ। ଏନ୍ତା କଲେକ୍ସନ ତ ଥାକେ ଥାକ ଭରି ଯେ ସବୁ ତ ଆମେ ଖୁଲି ଖୁଲି ନା ଦେଖାବାର। ଏଟା ତାର ଆଞ୍ଚଲ। 3800। ବଡି ଦେଖୁନ୍, 3800। ଏନ୍ତା ଶାଢ଼ୀ ବହୁତଟେ ଭରିଛେ ଭିତରେ, ଆହୁରି ବି ଆମର ଗୁଦାମ ଭିତରେ ଅଛେ, ସବୁ ବହୁତଟେ ଅଛେ। ତାପରେ ଆମେ ଦେଖମା, ଡବଲ ବର୍ଡର ରେ ଆମେ ଟିକେ ଦେଖମା। ଡବଲ ବର୍ଡର ରେ। ଦୁଇ ଚାର ପିସ୍ ଡବଲ ବର୍ଡର ଦେଖେଇଦେମା। ହଁ। ଫେର ବଙ୍କେ ଦେଖମା। ବଙ୍କେ ଦେଖମା। ତାପରେ ଆମେ ଦେଖମା ଡବଲ ଟ୍ରିପଲ ବର୍ଡର ହିସାବେ ଆମେ ଦେଖମା, ଏ ଦେଖୁନ୍। ଏଟା ଛଅ ବର୍ଡର ବାଲା। ଏଟା ଗୋଟେ ନୂଆ ଟାଇପର କଲେକ୍ସନଟେ ଆସଲା ଏଇ। ହଁ, ଏ ଦେଖୁନ୍। ଏଟା ସିଲ୍କ ବର୍ଡର ନୁହେଁ। ଏଟା ଆମର ସେ କଟନ ବର୍ଡର। ସୂତା ବର୍ଡର। 7000 ଟଙ୍କା ଦେଖୁନ୍। 7000 ଟଙ୍କାରେ ଦେଖୁନ୍। ଏ ଦେଖୁନ୍, ଏଟା ସିଲ୍କ ବର୍ଡର ଏ ଦେଖୁନ୍। ଏ ସିଲ୍କ ବର୍ଡର ରେ ଅଛି। ସିଲ୍କ ବର୍ଡର, ଏଟା 7500। 7500 ରେ ଆସବା ଦେଖୁନ୍, ଛଅ ଧଡ଼ି ବାଲା ଗୋଟେ ନୂଆ ଟାଇପର କଲେକ୍ସନ। ଏ ଦେଖୁନ୍। ଏକ୍ସକ୍ଲୁସିଭ ଭାଇ ଜୁତିଆ ସ୍ପେଶାଲ ଆପଣମାନେ ଘିନି ପାରବେ। ଏ ଦେଖୁନ୍, ଗୁଲଶନ ମେହେର ଦାଦା କୁନୁ ଡବଲ ଧଡ଼ି ବାଲା। 6000 ଟଙ୍କା ଦେଖୁନ୍, ଏଟା ଡବଲ ଧଡ଼ି। ଏ ଦେଖୁନ୍ ଗୁଟେ ନୂଆଟା ପୁରା। କଲର ଖାଲି କେନ୍ତା ଦିଶୁଛେ ଦେଖୁନ୍। ପୁରା ଚମକୁଛେ। ଖୋଲି କରି ଦେଖେଇଦେମି। ଏ ଦେଖୁନ୍, ଏଟା ତାର ଆଞ୍ଚଲ। ଆଞ୍ଚଲ ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଖାଲି ଦେଖୁନ୍। ଜବରଦସ୍ତ ଦିଶୁଛେ ଦେଖୁନ୍, ହାତୀ ମାନେ ଥେଇକରି କେତେ ବଢ଼ିଆ। 7000 ଟଙ୍କା। 7000 ଟଙ୍କାରେ। ଏ ଦେଖୁନ୍, ଏତାର ତିନଟା କଲର ଆଇଛେ। ଏ ଦେଖୁନ୍, ସେ କୋଣାର୍କ। ଏ ଦେଖୁନ୍। ହେଲା? କେତେ ଜୋରଦାର। ତାର ଆଞ୍ଚଲ ଦେଖୁନ୍। ଏଟା ତାର ଆଞ୍ଚଲ, କୋଣାର୍କ ଡିଜାଇନର ଡବଲ ଧଡ଼ି। 6000 ଟଙ୍କା। 6000 ଟଙ୍କା ପଡ଼ବା ଏଟା। ମାତ୍ର 6000 ଟଙ୍କା। ମାତ୍ର 6000 ଟଙ୍କାରେ ଏଟା ଘିନି ପାରବେ। ଏତାର ତିନଟା କଲର ଦେଖାମି, ଭିତରେ ଅଛେ ସବୁ। ସବୁ ଭିତରେ ଅଛେ, ବାହାରଲେ ଦେଖ। ଏଟା ଦେଖୁନ୍, ବୋଇତ ବାଲା ରାମା ଗ୍ରୀନ କଲରରେ। ଦେଖୁନ୍, 6000। 6000 ଟଙ୍କା। ଏ ଦେଖୁନ୍, 6000। 6000 ଟଙ୍କା ଦେଖୁନ୍ ଏଟା। ତାର ବହୁତଟେ ବାହାରବା। ବହୁତ ଆଭେଲେବଲ ଅଛେ, ଛଅ ଧଡ଼ି ବାଲା। ବହୁତଟେ ବାହାରବା। ଚାର ଧଡ଼ି ବାଲା ସବୁ ଆପଣମାନେ ଆସିଲେ ଏଟା ଦେଖିବେ। ଆମେ ତ ଭିଡିଓରେ ଲିମିଟେଡ ଦେଖଉଛୁ, ବଛା ବଛା ଯେନ୍ଟା ଏକ୍ସକ୍ଲୁସିଭ କଲେକ୍ସନ ଆପଣମାନେ ଯେନ୍ଟା ପସନ୍ଦ କରବେ, ଏ ଦେଖୁନ୍। ସେଟା ଦେଖା। ଇ ଶାଢ଼ୀର ଏ ଦେଖୁନ୍, ଆଉ ଗୁଟେ କଲର। ଆଉ ଗୁଟେ କଲର। ଇ କଲର ତ ସବସେ ବଢ଼ିଆ ଦିଶୁଛେ ଦାଦା। ଏ ଦେଖୁନ୍। ଆଉ ସଫା ଦିଶୁଛେ ବି। କେନ୍ତା ଦିଶୁଛେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡିଟା ଦେଖୁନ୍। ହେଲା, ଯୁଡ଼େ କଲର ହେଲା, ଆଉ ଗୁଟେ କଲର ଦେଖୁନ୍। ରାମା ଗ୍ରୀନ କଲରରେ। ରାମା ଗ୍ରୀନ କଲର। ଲାଲ ଧଡ଼ିରେ। ଲାଲ ଧଡ଼ି। ରାମା ଗ୍ରୀନ ରେ ଲାଲ ଧଡ଼ି ବହୁତ ଲୋକ ଖୁଜ। ଏଟା ହେଲା ତାର ଆଞ୍ଚଲ। ତାର ଆଞ୍ଚଲ କେନ୍ତା ଦିଶୁଛେ। ପୁରା ହେଭି ଲାଗୁଛେ। ଆଉ ତାର ବଡିଟା ଦେଖୁନ୍। କେନ୍ତା ଦିଶୁଛେ, 6000। 6000। ଏନ୍ତା ତ ଫେର ଥାପି ଅଛେ, ବହୁତଟେ ଅଛେ। ଆପଣମାନେ ଆଇଲେ ସେଟା ଦେଖିପାରବେ। ତାରପରେ ଆମେ ଦେଖମା, ଆମେ ବଡ଼ ଶାଢ଼ୀ। ସପ୍ଟା ଗୁଡ଼ା ଦେଖମା। ସପ୍ଟା ଗୁଡ଼ା ଦେଖିଦେମା। କଲେକ୍ସନ କେ? ହଁ, ଫାଇନାଲ କଲେକ୍ସନ ଆମେ। ଏକ୍ସକ୍ଲୁସିଭ ଭାଇ ଜୁତିଆର କଲେକ୍ସନ। ହଁ, ଦୁଇ ଚାରଟା ଦେଖେଇଦେମା, 10ଟା ଖଣ୍ଡେ। ଆପଣମାନେ ଘରକେ ଆଇଲେ ସବୁ ଦେଖିବେ। ଘରକେ ଆଇଲେ ସବୁ ଆମେ ପୁରା ଖୁଲି ଖୁଲି ସବୁ ଦେଖେଇଦେମା। ଏଇଟା ଦେଖୁନ୍ ତାର ଆଞ୍ଚଲ। ଫୁଲ ବଡି ଦେଖୁନ୍। ବଡିଟା ଦେଖୁନ୍, ଫୁଲ ବଡିଟା କେତେ ବଢ଼ିଆ ଲାଗୁଛେ। ଡବଲ ସପ୍ଟାରେ କେତେ ସଫା କାମ ହେଇଛେ ଦେଖୁନ୍। ପୁରା କେତେ ସଫା କାମ ହେଇଛେ। ପୁରା ଏକ ନମ୍ବର ଶାଢ଼ୀ ଯେନ୍ଟା ବସନ୍, ଏଟା ତାର ଦାମ କାଣା ଆସବା? 7500। 7500 ଟଙ୍କା ମାତ୍ର ଏଟା ଦେଖୁନ୍। ଏ ଦେଖୁନ୍। ତାରପରେ ଦେଖୁନ୍, ଡବଲ ସପ୍ଟାରେ କେତେ ବଢ଼ିଆ କଲର ଗୁଟେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଆର ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। 8300। 8300 ଟଙ୍କା। ତାରପରେ ତାର ଦୁଇ ପ୍ରକାରର ଅଛେ। ଦୁଇ ପ୍ରକାରର ଅଛେ। ଏଟା ଦୁଇ ପ୍ରକାରର ଅଛେ। ଏ ଦେଖୁନ୍, ସିଙ୍ଗଲ ସପ୍ଟା ଏଟା ହେଲା। ଏଟା ତାର ଆଞ୍ଚଲ। ଏଟା 7700। 7700 ଟଙ୍କା ଦେଖୁନ୍। ଏ ଦେଖୁନ୍। ପୁରା ଫିନିସିଂ ୱାର୍କ, ଏକ ନମ୍ବର କ୍ୱାଲିଟି ଯେନ୍ଟା ଦେଖୁନ୍। 7700ରେ ଯାହାକୁ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ତାରପରେ ଦେଖୁନ୍। ଏ ଦେଖୁନ୍ ଗୁଟେ। ପାନ ପତର ସପ୍ଟା। ପାନ ପତର ସପ୍ଟା। ଇହାନି ଏଟା ଟ୍ରେଣ୍ଡିଂରେ ଅଛେ। ଦେଖୁନ୍। ଏଟା ତାର ଆଞ୍ଚଲ ଦେଖୁନ୍, ଆଞ୍ଚଲରେ କେଡ଼େ ମୟୂର। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟାର ଦାମ କାଣା ଆସବା? 8200। 8200 ଟଙ୍କା ମାତ୍ର। ତାରପରେ ଦେଖମା। ଏ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଏଟା ବି ସପ୍ଟା ବାଲା ମାଛ ଧଡ଼ିରେ ଅଛେ। ଏ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଆର ତାର ବଡି ଦେଖୁନ୍, କେତେ ସାଇନିଂ ଆଉଛେ, କେତେ ଡବଲ କଲର ଅଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। 7600। 7600 ଟଙ୍କା ଦେଖୁନ୍, ଡବଲ କଲର। ଏ ଦେଖୁନ୍ ଆଉ ଗୁଟେ, କେନ୍ତା ଆଜିର ତ ପୁରା ଖାସିୟତ କଲେକ୍ସନଟେ ବାହାରଲା, କେତେ ପୁରା ଲାଇଟ୍ ଲାଗି ଯାଏ ବୋଲବେ ଦେଖୁନ୍, ଯେନ୍ତା ଚମକୁଛେ ଯେ। ଏ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। 8000 ଟଙ୍କା। 8000 ଟଙ୍କାରେ ଏଟା ଘିନି ପାରବେ ଦେଖୁନ୍। ଯାହାକେ ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍ ଆଉ ବୁକିଂ କରୁନ୍। ଆଉ ଗୁଟେ। ଆଉ ଗୁଟେ ଦେଖୁନ୍, ଏଟା ତ ପ୍ରିମିୟମ କଲେକ୍ସନ ଭାଇ ଦିଛେ ଦାଦା, ଏଟା ଧରିଆନୁ। ଏ ଦେଖୁନ୍। ରାମା ଗ୍ରୀନ ପ୍ଲସ ବେବି ପିଙ୍କ, ଦୁହି କଲର। ପିଙ୍କ। ତିନଟା ସପ୍ଟାରେ ଅଛି। ଏ ଦେଖୁନ୍। ଏଟା ଆଞ୍ଚଲ ଦେଖୁନ୍, ଆଞ୍ଚଲରେ ଡବଲ ମୟୂର। 8900 ଟଙ୍କା। ଆଉ ବଡି ଦେଖୁନ୍, 8900 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଆପଣମାନେ ଏଟା ଘିନି ପାରବେ ତାକର୍ନୁ। ରେମଣ୍ଡା ଗୁଲଶନ ମେହେର ଦାଦା ନୁ ଆପଣମାନେ ଯେନ୍‌ମାନେ ଆସୁଛନ୍, ଫୋନ୍ କରିକି ଆସବେ। ଧଡ଼ି ଭିତରେ ସପ୍ତା। ଟେରାକୋଟା ଡିଜାଇନରେ ଫେର୍। ଟେରାକୋଟା ଡିଜାଇନରେ। ସାଇନିଂ ଫେର୍ ଇତାର ଦେଖବେ, ଦେଖୁନ୍। କେତେ ବଢ଼ିଆ ଲାଗୁଛେ। 7200। 7200 ଟଙ୍କା। ଦେଖୁନ୍ କେତେ ସପ୍ତା ଅଛେ, କେତେ ବଢ଼ିଆ ଦିଶୁଛେ ଯେ। ତାରପରେ ଦେଖମା। ତାରପରେ ଦେଖମା। ଏ ଦେଖୁନ୍। ଏଟାର ଖାସିୟତ ଦିଶୁଛେ ଦାଦା, ଏଟା। କେନ୍ତା ଦିଶୁଛେ ଦେଖୁନ୍। ତାର ସପ୍ତା ଭିତରେ ବି ଦେଖୁନ୍ ଗୁଟେ କେନ୍ତା ଡିଜାଇନଟେ କରାହେଇଛେ, ମୋବାଇଲ ବି ଫୋକସ୍ ନାଇଁ ନା ପାରବା। କେତେ ବଢ଼ିଆ ଫିନିସିଂ ଦେଇଛେ। 8300 ଟଙ୍କା। 8300 ଟଙ୍କା। ଦେଖୁନ୍, ପ୍ରିମିୟମ କ୍ୱାଲିଟିର ଯେନ୍ଟା ତାର ମାନେ ସମ୍ବଲପୁରୀ ଶାଢ଼ୀ ବସନ୍, ଏଟା ଦେଖୁନ୍। 8300 ଟଙ୍କାରେ। ଏଟା ଗୁଟେ ଦେଖୁନ୍, କେନ୍ତା ଦିଶୁଛେ ଖାଲି ଦେଖୁନ୍। ପୁରା ଏକ୍ସକ୍ଲୁସିଭ କଲେକ୍ସନ, ପୁରା ଭାଇଜୁତିଆର କଲେକ୍ସନ ଏଟା ଦେଖୁନ୍। ଏ ଦେଖୁନ୍, ତାର ଆଞ୍ଚଲଟା। ଆଞ୍ଚଲ ବି ଦେଖୁନ୍। କେଡ଼େ ମଜୁର ଯେ। ଆର ତାର ବଡିଟା ବି ଦେଖୁନ୍। ଫୁଲ ବଡି ଦେଖୁନ୍। କେତେ ବଢ଼ିଆ ଲାଗୁଛେ, କେତେ ସାଇନିଂ ଆଉଛେ, ଡବଲ ରିଫ୍ଲେକ୍ସନ ଆଉଛେ। 7200 ଟଙ୍କା। 7200 ଟଙ୍କା ପଡ଼ବା। ଏ ଦେଖୁନ୍, ଏଟା ଦେଖୁନ୍, କେନ୍ତା କେନ୍ତା ଅଛେ ଯେ। ଖାସିୟତ କଲେକ୍ସନ ଏଟା, ବଢ଼ିଆ ଲାଗଲା ଏ କଲେକ୍ସନଟା। ଡବଲ ସପ୍ତାରେ ଅଛେ ଏଟା ବି ଦେଖୁନ୍। ଦେଖୁନ୍। ଆଜିକା ଖାଲି ତ ଦେଖୁଛେ କଟନ ଶାଢ଼ୀ, ଆସନ୍ତା କାଲି ଭିଡିଓ ଦେଖବେ ଠିକ୍ ଇ ସମୟରେ ପାଟ ଶାଢ଼ୀ। 7700 ଟଙ୍କା ଖାଲି। ମାତ୍ର 7700। ମାତ୍ର 7700 ଟଙ୍କା। ଦେଖୁନ୍ କେନ୍ତା ଦିଶୁଛେ ଯେ, ଏ ଦେଖୁନ୍, ତାର ଅଲଗା କଲର ଭେ। ଏ ଦେଖୁନ୍। ଏଟା ତାର ଅଲଗା କଲର ଅଛେ, ଦେଖୁନ୍, ଗ୍ରୀନରେ ଥିଲା, ଏଟା କଫି କଲର। 7700 ଟଙ୍କା। 7700 ଟଙ୍କା ଦେଖୁନ୍। ତାରପରେ ଦେଖମା, ଦେଖୁଛା ରେମଣ୍ଡା ଗାଁରୁ ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍ ଗୁଟେ କେନ୍ତା ଡିଜାଇନ ଯେ। ଆର୍ ତାର ଆଞ୍ଚଲଟା। ଆଞ୍ଚଲଟା ଦେଖୁନ୍। କେତେ ବଢ଼ିଆ ଲାଗୁଛେ, କଲସ ଡିଜାଇନ ହେଇକି ରାମା ଗ୍ରୀନ କଲରରେ ଦେଖୁନ୍। ଦେଖୁନ୍, କେତେ ବଢ଼ିଆ ଚେସ୍ ପଟି ଥାଇ କରି ସପ୍ତା ଅଛେ। ବଢ଼ିଆ। 8200 ଟଙ୍କା। 8200 ଟଙ୍କା। କେନ୍ତା ଡିଜାଇନ ଦେଖୁନ୍। ବେଷ୍ଟରୁ ବେଷ୍ଟ ଲାଗୁଛେ କଲେକ୍ସନଟା, ଆପଣମାନେ ଘିନି ପାରବେ। ଏ ଦେଖୁନ୍। ପୁରା ଲାଇଟ ରାମା ଗ୍ରୀନ କଲର। ଦେଖୁନ୍। ପୁରା ସଫା କାମ। 7700। 7700 ଟଙ୍କା। ଏ ଦେଖୁନ୍। ତାପରେ ୟେଲୋରେ ବି ଦେଖୁନ୍, ଏ ଦେଖୁନ୍। ଡବଲ ସପ୍ତା ଅଛେ। ଏଟା ବି 7700। 7700 ଟଙ୍କା। ଏଟା ଆପଣ ଆସୁନ୍, ଘରକେ ଭିଜିଟ କରବେ, ନିଜେ ନିଜେ ଦେଖି ଦେଖି ନେଇ ପାରବେ। ଆପଣଙ୍କୁ ବହୁତ ବଢ଼ିଆ ଲାଗବା। ସବୁନୁ ଲାଷ୍ଟ ଶାଢ଼ୀ, ଆମେ ସବୁଟା ଦେଖେଇ ସାରିଲୁ। ସବୁନୁ ଲାଷ୍ଟ ଶାଢ଼ୀ ଦିଶୁଛେ। ଏଟା ଯେନ୍ ବି ପିନ୍ଧିଥିବେ, ପଚରାବେ କେନ ଆନଲୁ ବୋଲି ଶାଢ଼ୀଟା। କେନ୍ତା ଦିଶୁଛେ ଦେଖୁନ୍। ଆଜିର ହେଭି କଲେକ୍ସନ ଲାଗଲା ଦାଦା। ପୁରା ହେଭିନୁ ହେଭି କଲେକ୍ସନ। କେନ୍ତା ସପ୍ତା ହେଇଛି ଦେଖୁନ୍, ବଢ଼ିଆ ଲାଗଲା କଲେକ୍ସନଟା। ଆଉ ମାଛ ଧଡ଼ି ବି ଦେଖୁନ୍, ଉଷାର ଧଡ଼ି କେତେ ବଢ଼ିଆ ଲାଗୁଛେ। ଏଟାର ଦାମ କାଣା ଆସବା? 9500 ଟଙ୍କା। ମାତ୍ର ଦେଖୁନ୍, 9500କେ ବି ଯେ ନେବା, ପୁଷାବା ତାହାକେ, ହେନ୍ତା କଲେକ୍ସନଟେ। ତ ଦେଖୁଥିଲା ରେମଣ୍ଡା ଗୁଲଶନ ମେହେର ଦାଦା ଘରନୁ ସବୁ ଶାଢ଼ୀ ଆପଣମାନେ ଭାଇ ଜୁତିଆ ଲାଗି ଖାସ୍ ଆସି, ଆପଣମାନେ ଘରକେ ଆସିକରି ସବୁ ଶାଢ଼ୀ ଘିନିକରି ନେଇପାରବେ। ଆଉ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନସଟ୍ ପଠଉନ୍ ଉପରେ ଦିଆଯାଇଥିବା ନମ୍ବରରେ ଆଉ ଅର୍ଡର କରୁନ୍। ତ ଆଜିର ଭିଡିଓ ଦେଖଲା ସବୁ କଟନ ଶାଢ଼ୀ, ଆଉ ଆସନ୍ତା କାଲି ଭିଡିଓ ଦେଖମା ଏକ୍ସକ୍ଲୁସିଭ ପାଟ ଶାଢ଼ୀ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, જો ଭଲ ଲାଗଲା ବୋଲେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଆଇଛନ୍ ବୋଲେ ସବସ୍କ୍ରାଇବ କରୁନ୍।